ହ୍ୟାଲୋ ଭାଇମାନେ, ଜୁହାର। ଫେର୍ କେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍‌କେ। ଆଉ ଆଜି ଶିଖ୍ମା ଆମେ layer masking with an image। ଗଲା ଟ୍ୟୁଟୋରିଆଲ୍‌ରେ ଯେନ୍ଟା ଶିଖିଥିଲା ଆମେ ଲେୟାର ମାସ୍କିଂ କେନ୍ତା କରି କରସନ୍, ଖାଲି ସିମ୍ପଲ୍ କଲର୍ ସାଙ୍ଗେ ବ୍ୟାକଗ୍ରାଉଣ୍ଡ ସାଙ୍ଗେ ଏଇଟା କରାହେଇଥିଲା। ଆଉ ଇଥର, ମାନେ ଆଜି ଶିଖ୍ମା ଆମେ କି ଲେୟାର ମାସ୍କିଂ କେନ୍ତା କରି ଗୁଟେ ଇମେଜ୍ ସାଙ୍ଗେ କରାହେସି। ମାନେ ଯଦି ଆମେ ଇ ଇମେଜଟା ଅଛେ ଆଉ ଇତାର୍ ସାଙ୍ଗେ ଇ ଟେକ୍ସଚର୍‌କେ ଯଦି ଆମେ ମାସ୍କିଂ କର୍ମା ବେଲେ କେନ୍ତା କରି କରାହେସି, ସେଥିରେ ବି ବଢ଼ିଆ ବଢ଼ିଆ ଇଫେକ୍ଟ ମାନେ ଆଏସି। ଇଟା ମାନେ ଟ୍ରିକ୍ ମାନେ ଖାଲି। ଫଟୋସପ୍ ବେସିକାଲି ହେଟା ହିଁ ଏ, ତମେ ବହୁତଟେ ଜିନିଷ୍ ଅଛେ, ସେଟା କେନ୍ତା କରି ପରମୁଟେସନ୍ କମ୍ବିନେସନ୍ କରିକି ରଖୁଛ ଆରୁ ପ୍ରେଜେଣ୍ଟ କରୁଛ, ଇଟା ହେଲା ମେନ୍ କଥା। ଆଉ ଟିକେ ରିକ୍ୟାପ୍ କରିଦେମା, ଗଲା ଥର ଯେନ୍ଟା ଆମେ କରିଥିଲା ଗୁଟେ, ମାନେ ମାସ୍କିଂ କେନ୍ତା କରି ହେସି ଯେନ୍ଟା, ତ ଏଟାକେ ଆମେ ସିଲେକ୍ଟ କରିଥିଲା, ସୋର ଅଛେ ବେଲେ, କୁଇକ୍ ସିଲେକ୍ସନ୍ ଟୁଲ୍‌ରେ ତାକେ ଆମେ ସିଲେକ୍ଟ କରିଥିଲା। ଯଦି ସେ ଟ୍ୟୁଟୋରିଆଲ୍ ନାଇଁ ଦେଖି ବେଲେ ଉପରେ ଇ ଜାଗାରେ କାର୍ଡ଼ ପଲେଇ ଆଇବା, ସେଟାକେ କ୍ଲିକ୍ କର ଆରୁ ଦେଖି ପକାବ। ଆଉ ଇ ଜାଗାରେ ଆମେ ମାନେ ଏଟାକେ ଯେନ୍ ସିଲେକ୍ସନ୍ ଏଟା କରି କରି ତାରପରେ ଯାଇକରି ଆମେ ଏନେ ଜଷ୍ଟ ଗୁଟେ ଖାଲି ଇ ମାସ୍କିଂ ଟୁଲ୍ ଦେଇଦେଲେ ସେ ମାସ୍କ କରୁଥିଲା। ଇନଫ୍ୟାକ୍ଟ ଇଟା ମାନେ ସବୁ ଦରକାର ନାଇଁ ନ ହେତେ। ଇ ଜାଗାରେ ଆମେ ସିଲେକ୍ସନ୍ ନାଇଁ କରି, ହେଥିଲାଗି ତାକେ ସେ ସିଲେକ୍ଟ ନାଇଁ କରି, କିନ୍ତୁ କେନ୍ସି ପ୍ରୋବ୍ଲେମ୍ ନାଇଁ। ସେ ମାସ୍କିଂ ଯେତେବେଲେ ହେଇଛେ, ଇନକେ ଯାଇକରି ହ୍ୱାଇଟ୍ କଲର୍ ସିଲେକ୍ଟ କରି କରି ବ୍ରଶରେ ଇଟାକେ ଆମେ ଯଦି ପେଣ୍ଟ କରିଦେମା ବେଲେ ଫେର୍ ସେଟା ବି ପଲେଇ ଆଇବା। ତ ମାନେ କେତେବେଲେ ବି ତାହାକେ ଆରୁ ଇରେଜ୍ କରବାର ଦରକାର ନାଇନ, କେତେବେଲେ ବି ଆର୍ ଲିଭାବାର ଦରକାର ନାଇନ, ଡାଇରେକ୍ଟଲି ଯାଇକରି ଆମେ ପେଣ୍ଟ କରିଦେଲେ ସେଟା ପଲେଇ ଆଉଛେ, ରାଇଟ୍? ଆଉ ଏବେ ଶିଖ୍ମା ଆମେ ତାର୍ ମାନେ ଟେକ୍ସଚର୍, ଯେନ୍ ମୁଇଁ ଗୁଟେ ସିଲେକ୍ଟ କରିଥିଲି, ତୁମକୁ ମାନକୁ ଏଟା ଦେଇଥିଲି ଆବଷ୍ଟ୍ରାକ୍ସନ୍‌ର ଟେକ୍ସଚର୍‌ଟା। ଇ ଟେକ୍ସଚର୍‌କେ ଆମେ ଯଦି ମାସ୍କିଂ କର୍ମା, କେନ୍ତା ଦିସ୍ବା? ତ ଷ୍ଟାର୍ଟ କର୍ମା ହେଦେ। ତାର୍ ଆଗରୁ, ମାନେ ମୁଇଁ ନାଇଁ ଜାନି କେତେ ଲୋକ୍ ଭ୍ୟୁ କରିଛନ୍, ନାଇଁ କରିଛନ୍। ଯଦି ନାଇଁ କରି ଭ୍ୟୁ ବୋଲେ ଯାଇକରି ଚ୍ୟାନେଲ୍‌କେ ଦେଖୁନ୍, ଆଟଲିଷ୍ଟ ସେ ସବସ୍କ୍ରାଇବ୍ କରୁନ୍ ନାଇଁ କରୁନ୍, ନୋଟିଫିକେସନ୍ ପକେଇଦେଲେ କାଣା ହେବା କି ଆଟଲିଷ୍ଟ ନୂଆ ଭିଡ଼ିଓ ମାନେ ଆସଲେ ଆପଣମାନେ ଜାନିପାରବେ, ରାଇଟ୍? ତ ଠିକ୍ ଅଛେ, ଷ୍ଟାର୍ଟ କରୁଁ ଆମେ। ଆଜି ଆମେ ଇ ମଡେଲକେ ନେମା ଇହାଦେ। ତ ଆଗରୁ ଯେନ୍ତା କି ମୁଇଁ କହିଛେଁ ପହେଲା ଟ୍ୟୁଟୋରିଆଲ୍‌ରୁ ଯେ ତମେ କେନ୍ସି ବି ଇମେଜ୍ ଯଦି ନେବ, ତାର୍ ଡୁପ୍ଲିକେଟ୍ କପିଟେ ସବୁବେଲେ ବନେଇ ଦଉଥିମା ବୋଲିକରି, ତ ତାର୍ ସର୍ଟକଟ୍ କି ହଉଛେ କଣ୍ଟ୍ରୋଲ J, ସେଟା ବନେଇଦେଲା। ତାପରେ ତାକେ ନେମା ଆମେ, ନାଁଟେ କରିଦେମା ଯେ ମଡେଲ। ଓକେ, ମଡେଲ 1 କର୍ମା, କାରଣ ଦୁଇ ତିନିଟା ମଡେଲ ଅଛନ୍ ଆଜି। ମଡେଲ 1। ଆଉ ଟେକ୍ସଚର୍‌ର ନାଁ ଦେମା ଆମେ, ଆବଷ୍ଟ୍ରାକ୍ଟ ଲେଖା ହେଇଛେ, ଆମେ ଟେକ୍ସଚର୍ ନାଁ ଦେଇଦଉଁ। ଓକେ, ଗୁଡ୍। ତ ସିଧା ଉପରକେ ଯିମା, ଏଟାକେ ରଖିଦେମା। ବାକିଟା ମାନେ ଯେନ୍ ହିଡେନ୍ ଅଛେ, ସେଟାକେ ସବୁକେ ଗୁଟେ ଜାଗାରେ ଗ୍ରୁପ୍ କରିଦଉଁ। ଦରକାର ହେଲେ ଇନୁ ଫେର୍ ମାନେ ନେମାନ। ତ ଚାଲ ଷ୍ଟାର୍ଟ କର୍ମା ମଡେଲ ନୁ। ତ ମଡେଲ ଯେନ୍ ଅଛେ ଇନେ, ପହଲା ହେଲା ତାର୍ ଯେ ଆମେ ତାକେ ଫେର୍ ଏନ୍ତା କୁଇକ୍ ସିଲେକ୍ସନ୍ କରି କରି, ଇନୁ ସିଲେକ୍ସନ୍ କରି କରି ଆମେ ତାର୍ ମାନେ ସେ ଅବଜେକ୍ଟର ଯେନ୍ ପାର୍ଟ ଆମକୁ ଦରକାର, ସେ ପାର୍ଟକେ ସିଲେକ୍ଟ କର୍ମା। ଏଇଟା ଗୁଟେ ତ ମାନେ ଇଏ ଅଛି, ଗୁଟେ ତରିକା ଅଛି। ଆର ତରିକା ବି ଅଛି ଯେ ଇନେ ଯଦି ମ୍ୟାଜିକ୍ ୱାଣ୍ଡ ଆମେ ସିଲେକ୍ଟ କର୍ମା ବଏଲେ ବି ସେଟା ସିଲେକ୍ଟ ହେବା। ତ ମ୍ୟାଜିକ୍ ୱାଣ୍ଡରେ କାଣା, ଇନେ ଯଦି କ୍ଲିକ୍ କର୍ମା ଆମେ ବଏଲେ ଇ ଯେନ୍ ହ୍ୱାଇଟ୍ କଲର୍ ଇଏ ଅଛି, ସେ ଷ୍ଟ୍ରେଙ୍ଗଥରେ ସେ ନେଇଗଲା, ମାନେ ସିଲେକ୍ଟ କରିଦେଲା। ଏଇଟା ହଉଛେ କୁଇକ୍ ସିଲେକ୍ସନ୍‌ର ଗୁଟେ ଟୁଲ୍ ଇଏ ବି ଆଏ। ଇନେ ଗୁଟେ ଜିନିଷ୍ ମନେ ରଖିଥିବ, ଯଦି ବେଶୀ ଥିବା ଏନ୍ତା ଟାଇପ୍‌ର ଗୁଟେ କଲର୍‌ର ଜିନିଷ୍ ମାନେ ପାଖେ ଆଖେ ଥିବା, ଇତାର ଟଲରେନ୍ସ ଯଦି ବଢ଼େଇ ଦବ ବଏଲେ ସେ ମାନେ ବେଶୀ ଜିନିଷ୍ ନେଇଯିବା। ମାନେ ତମେ ହେଦେ ଯଦି ଦେଖିପାରିବ, ହେଦେ ପହେଲାଟା ମୁଇଁ ଯେତେବେଲେ 30ରେ ନେଲି, ଇ ଅଧା ତକ୍ ନେଇଥିଲା, ସିଲେକ୍ଟ କଲା। କିନ୍ତୁ ଯେତେବେଲେ 100 କରିଦେଲି, ଇ ଜାଗାରେ ଇଟା ମାନେ ବି ନେଇଗଲା। କିନ୍ତୁ ତାର କଥା ହଉଛି ଯେ ତାର ପାଖେ ଆଖେ ଯଦି ତାର ମାନେ ସମାନ କଲର୍‌ର ବି ଥିବା ବଏଲେ ସେଟା ବି ସେ ସିଲେକ୍ଟ କରିଦେବା, ଯେନ୍ଟା କି ଆମର ଦରକାର ନାଇଁନ। ସେ କେସ୍‌ରେ ହୋଲ୍ଡ ଅଲ୍ଟ ଆଉ ଏନେ କ୍ଲିକ୍ କରବ, ସେ ମାଇନସ୍ କରିଦେବା। ତ ଏହେଦେ ପ୍ରୋବ୍ଲେମ୍ କାଣା ହେଲା? 100 ଯେହେତୁ ଟଲରେନ୍ସ ଅଛେ, ମାଇନସ୍ କରିଦେଲା। ତ ତାହାକେ ଆମେ କିଛି ନାଇଁ, ହେଇ 20, 30 ହିଁ ରଖମା, 30, 35, ସମଥିଙ୍ଗ ଲାଇକ୍ that. ଆଉ ସେନେ କ୍ଲିକ୍ କଲେ ଆମର ଇ ପାର୍ଟଟା ସିଲେକ୍ଟ ହେଲା। ତାପରେ ହୋଲ୍ଡ ସିଫ୍ଟ ଆଉ କ୍ଲିକ୍ କରବ ବୋଲେ ଫେର୍ କଲର୍ ସେ ମିଶାବା, ମାନେ ସମାନ କାଇଣ୍ଡ ଅଫ୍ କଲର୍ ସେ ମିଶାବା। ତ ଇଟା ଯେତେବେଲେ ହେଲା, ଇତାକେ ଆମେ ଗୁଟେ କାମଟେ କର୍ମା ହେଦେ ଯେ ଇନଭର୍ଟ ସିଲେକ୍ସନ୍ କର୍ମା। ଇନଭର୍ଟ ଲାଗି କାଣା, ସିଲେକ୍ଟକେ ଯାଇକରି ଇନେ ଇନଭର୍ସ କରିଦେଲେ ସେ ଅଟୋମେଟିକାଲି ଅବଜେକ୍ଟକେ ହେଦେ ସିଲେକ୍ଟ କଲା। ଆମେ ତାହାକେ ହେଦେ କାଁ କର୍ମା, ଗୁଟେ ଲେୟାର ମାସ୍କରେ ପକେଇଦେମା। ପକେଇଦେଲା ପରେ ସେ ପଛାଡ଼ର ବ୍ୟାକଗ୍ରାଉଣ୍ଡଟା ଡିଡକ୍ଟ କରିଦେଲା, ଏକ୍ସଟ୍ରାକ୍ଟ କରିଦେଲା। ଇହାଦେ ଆଉ ଗୁଟେ ଜିନିଷ ଅଛେ ଇନେ। ତାପରେ ଆମେ ଟେକ୍ସଚର ପକାଲେ, ଓ, ଉପରେ ଅଛେ, ସରି, ଇଟାକେ ତଲକେ ଧରି ଆସୁଁ। ଆନଲେ କାଁ ହେବା, ଇ ଜାଗାରେ ଇ ଯେନ୍ ଇଟା ମାନେ ଅଛେ, ଇଟା ଜନା ପଡୁଛେ। ତ ଇନେ ଗୁଟେ ଜିନିଷଟେ ଅଛେ, ଆମେ ଯଦି ଇ ଲେୟାର ମାସ୍କରେ ଆମେ ଏହେଦେ କାଁ କର୍ମା, ଇନକେ ଯାଇକରି ଆମେ ଯଦି ରିଫାଇନ୍ ଏଜ୍ କର୍ମା, ଇ କାଣା କରବା, ଇ ପଛାଡ଼ରଟା ଯେନ୍, ଇ ଯେନ୍ ଆମର ହ୍ୱାଇଟିସ୍ ଟିକେ ବାଲ୍ ଭିତରେ ରହିଯାଇଛେ, ଇ ସବୁ ଜିନିଷକେ ସେ ଟିକେ ଆଉ ଟିକେ ରିଫାଇନ୍ କରିକରି ଦେବା। ଇନକେ ଯେତେବେଲେ ଯିବ ତମେ, ଇନେ ଅଲଗା ଅଲଗା ଅପସନ୍ ମାନେ ଅଛେ। ତ କେନ୍ଟା ରିଭିଲ୍ ଲେୟାର ଅଛେ, କେନ୍ଟା ଇଏ ଅଛେ, କେନ୍ଟା ବ୍ଲାକ୍ ସାଙ୍ଗେ ଅଛେ। ବ୍ଲାକ୍ ସାଙ୍ଗେ କଲେ କାଣା କି ତମର ହ୍ୱାଇଟ୍ର କେତେ ଜିନିଷ ପରସେଣ୍ଟ ଯାଉଛେ, ନେଇ ଯାଉଛେ, ଇଟା ମାନେ ଜାନି ପାରବ, ହେଲା। ତ ଇ କାଣା କରବା, ଜଷ୍ଟ ରିଫାଇନ୍ କରବା ଟିକେ ଟିକେ, ମାନେ ଯେନ୍ ହ୍ୱାଇଟିସ୍ଟା ଅଛେ ସେଟା ଲିଭେଇ ଦେବା ଅର୍ ସେ ବ୍ୟାକଗ୍ରାଉଣ୍ଡ ସାଙ୍ଗେ ମର୍ଜ କରବା ଅର୍ ସମଥିଙ୍ଗ। ତ ଏଠି କରୁ। ଇନ୍ the mean while ମୁଇଁ ଟିକେ କଥା ହଉଥିସି ଯେ ଯଦି ମାନେ ତମେ ମାନେ ଭିଡ଼ିଓ ଦେଖୁଛ, ଆଟଲିଷ୍ଟ କମେଣ୍ଟ ଗୁଟେ ଗୁଟେ କଲେ, କାଣା ଅସୁବିଧା ହଉଛି କେଁ କଲେ ଲେଖିଦେଲେ ମୁଇଁ ସେ ହିସାବରେ ବନେଇ ବି ପାରତି ରିଲେଟେଡ୍ ଟୁ that, ମାନେ ଟପିକ୍। ସବସ୍କ୍ରାଇବ୍ କରିଛ କି ନାଇଁ ତ ମୁଇଁ କହି ନାଇଁ ପାରେ, ବଟ୍ ଆଟଲିଷ୍ଟ ନୋଟିଫିକେସନ୍କେ କ୍ଲିକ୍ କରିଦେଇଥିଲେ ତମର ପାଖକେ ଭିଡ଼ିଓଟା ପହଞ୍ଚିବା, ଏଇ ଭିଡ଼ିଓଟା ଅପଲୋଡ଼ ହେଲା ବୋଲିକରି। That will give you an idea. ତ ଏହେଦେ ଯେନ୍ ଆଡ଼ଜଷ୍ଟମେଣ୍ଟ, ଇନେ ଯେନ୍ ଆଡ଼ଜଷ୍ଟ ଏଜ୍ ଅଛେ, ଏଜ୍ରେ କାଣା କି ତାର୍ ଫିଦର, ତାପରେ କଣ୍ଟ୍ରାଷ୍ଟ, ସିଫ୍ଟ ଏଜ୍, ଇ ସବୁ ଜିନିଷ୍ ମାନେ ଟିକେ ଖେଲିଦେବ ବୋଲେ ସେ ମିଶିକରି ପଲେଇ ଆଇବା। ସିଫ୍ଟ ଏଜ୍ ତମେ ଦେଖିପାରୁଥିବ, ଯେତ୍କି ସେ ହ୍ୱାଇଟ୍ ଏଜ୍ ଇଏ ମାନେ ହ୍ୱାଇଟିସ୍ ଦେଖଉଛେ, ସେନୁ କମ୍ କରିଦେବ ବୋଲେ ସେ ହ୍ୱାଇଟିସ୍ଟା ପଲାବା, ବ୍ୟାକଗ୍ରାଉଣ୍ଡ ସାଙ୍ଗେ ସେ ମ୍ୟାଚ୍ କରୁଛେ। ଚଲୋ ଯାଉଁ ବ୍ୟାକ୍ ଟୁ ଇଏ। ତାପରେ ଟେକ୍ସଚର ଆମର ଇନେ ରହିଯାଇଛେ, ଇଟା ସେ ମଡେଲ ନେଇଗଲା, ଟେକ୍ସଚରଟା ଇନେ ଅଛେ। ଇହାଦେ କାଁ କର୍ମା, ଆଉ ଗୁଟେ ଜିନିଷ୍ ମୁଇଁ ଇନେ ଭୁଲି ଯାଇଛେଁ, ଆଜି ଆମେ ସେଟା ଫେର୍ ଚେଞ୍ଜ କରିଦେମା ଟିକେ, ମିଡ଼ିୟମ୍ ଥମ୍ବନେଲ୍କେ କରିଦେମା, ଯେନ୍ଟା କି ନାଇଁ ମାନେ ତମକୁ ଜନା ପଡ଼ବା କାଣା ହଉଛେ କାଣା ନାଇଁ। ସୋ, ଇ ଜାଗାରେ ଆମେ ଯଦି ଟେକ୍ସଚର ଇଟାକେ ନେମା ବେଲେ ଏଥିରେ କାଣା କରବାକେ ହେସି, ପହଲା କଥା। ତ ଆମେ ସାଧା ମାସ୍କିଂ ତ ଏଇଟା ହେଇଛେ, ଜନା ପଡୁଛେ ସାଧା ମାସ୍କିଂ ହେଇଛେ ବୋଲିକରି। ଇ ଜାଗାରେ ଟେକ୍ସଚର କାଁ କର୍ମା, ଟେକ୍ସଚରକେ ଆମେ ଉପରକେ ନେଇଯାଉଁ ଫାର୍ଷ୍ଟ, ଆଉ ତାରପରେ କଣ୍ଟ୍ରୋଲ A କଲେ ସବୁ ସିଲେକ୍ଟ ହେଇଯିବା, କପି କରିଦିଅ ତାକେ, ଆଉ ତାରପରେ ଇ ଜାଗାକେ ତମ ମାସ୍କିଂ ଯେନ୍ ଅଛେ ସେଟାକେ କ୍ଲିକ୍ କର୍ମା। ଏହଦେ ମାସ୍କିଂ କ୍ଲିକ୍ କଲେ ଇଠାନେ କିଛି ଦିଶେନି, ରାଇଟ୍? ଆମେ ମାସ୍କିଂ ଦେଖବାର୍ ଲାଗି ହେଲେ କାଣା ହେସି, ଗଲା ଥର ସେ ଗଲା ଭିଡ଼ିଓରେ ମୁଇଁ କହିଥିଲି ମାସ୍କିଂର ଯେ ସେଟାକେ ଆମେ ଅଲ୍ଟ କରି କରି ଯଦି କ୍ଲିକ୍ କରିଦେମା ବୋଇଲେ ଜନା ପଡ଼ବା ଯେ ମାସ୍କିଂ କାଣା ହେସି। ଇ ଜାଗାରେ ଆମେ ଯଦି ପେଷ୍ଟ କରିଦେମା ସେଟାକେ ବୋଇଲେ ସେ ପେଷ୍ଟ ହେଇଗଲା, ତ ଗୋଟେ ଇମେଜଟେ ସେ ମାସ୍କିଂ ଆସିଗଲା। ଇହାଦେ ଯଦି ଆମେ ଫେର୍ ଅଲ୍ଟ କରି କରି ଇନେ କ୍ଲିକ୍ କର୍ମା ବୋଇଲେ ସେ ପଲେଇ ଆଏଲା ଇନକେ। ତ ଆକ୍ଚୁଆଲି ସେ ହେଇଛେ, ମାନେ ଇଟା ମାସ୍କିଂ ହେଇଗଲାନ। ପ୍ରୋବ୍ଲେମ୍ ହେଲା ତାର୍ ଥି ବେଶୀ ବ୍ଲାକ୍ ଅଛେ ବୋଲିକରି ସେ ଫେସ୍ଟା ଆର୍ ନାଇଁ ଦିଶବାର୍ ନ। ମାନେ ସେ କାଁ କରିଛେ ହେଦେ, ବ୍ଲାକ୍ଟା ବୋଲିକରି ସବୁକେ ଲିଭେଇ ଦେଇଛେ। ଇଠାନେ ଗୋଟେ ଟ୍ରିକ୍ଟେ ଅଛେ, ଇଟାକେ ଯଦି ଆମେ କଣ୍ଟ୍ରୋଲ I କର୍ମା, ଏହେଦେ ଦେଖ ଦିଶବା ସେ ଇଏଟା। ନେକ୍ସଟ ହେଲା ଆଉ ଗୋଟେ ଜିନିଷ୍ ଯେ ତାର ବ୍ୟାକଗ୍ରାଉଣ୍ଡ ଆମର କିଛି ନାଇଁନ। ଯଦି ଆମେ ଇଟାକେ ଲିଭେଇ ଦଉଛୁଁ ବୋଲେ ଇ ଟ୍ରାନ୍ସପରେଣ୍ଟ ଅଛେ। ଗୋଟେ ଆମେ କଲର୍ଟେ ଏହେଦେ ଦେଇଦେମା। କଲର୍ ଦେବାର୍ ଲାଗି କାଁ କର୍ମା, ଇନେ କ୍ଲିକ୍ କରି କରି ସଲିଡ୍ ଆଡ଼ଜଷ୍ଟମେଣ୍ଟ ଲେୟାରରେ ଗୋଟେ ସଲିଡ୍ କଲର୍ଟେ ନେମା, କିଛି ବି କଲର୍ ନେମା, ସେ କଲର୍ ପଛେ ଡିସାଇଡ୍ କର୍ମା। ଏହେଦେ ଜଷ୍ଟ ଟିକେ ଲାଇଟ୍ କଲର୍ ନେଇଯାଇଥାଉଁ। ଟିକେ ବଡି ଟାଇପ୍ କଲର୍, ଓକେ, ଇଟାକେ ନେଇଥାଉଁ। ଇଟାକେ ଆମେ ତାର ମାନେ ତଲେ ରଖମା ଏହେଦେ। ଆଉ ଇଟାକେ ଯେତେବେଲେ ସୁଇଚ୍ ଅନ୍ କଲା, ଇଟାକେ ଭ୍ୟୁ କଲା ବେଲେ ଇ ଜାଗାରେ ଇଟା ଦିଶୁଛି, ରାଇଟ୍? ତ ଇଟାକେ ଆମେ ଯଦି ଅଲଗା କଲର୍ଟେ ନେମା, ବ୍ଲାକ୍ କଲର୍ କେନ୍ତା ଦିଶୁଛି ଦେଖୁଁ। ଇଟା ବି ଓକେ, ଚଲବା। ଟିକେ କଲର୍ ଯଦି ଆମେ ଖେଲମା ବେଲେ ଜନା ବି ପଡ଼ବା କେନ୍ କଲର୍ଟା ଇତାର ସାଙ୍ଗେ ଭଲ୍ ଦିଶବା ଯେ। ଆକ୍ଚୁଆଲି ଇମେଜଟା, ଇ ଯେନ୍ ଆମେ ମାସ୍କିଂ ଇମେଜ୍ ନେଇଛୁଁ, ଇଟା ସୁଇଟେବୁଲ୍ ନାଇଁ ହେବାର୍ ଇ ବ୍ୟାକଗ୍ରାଉଣ୍ଡକେ। ଇଟାକେ ଦେଖଲା ବେଲେ ଫେର୍ ଘେ ଦେଖୁଁ, I କରି କରି କାଣା ହଉଛେ, ମାନେ ସରି, ଇଟାକେ ଯଦି ଆମେ ବ୍ଲାକ୍ କରି କରି I କର୍ମା ବେଲେ ଏନ୍ତା ଦିଶୁଛେ। ଭୂତନୀ ବି ଦିଶୁଛେ, ବାକି ତାହାକେ ଆମେ କ୍ଲିୟର କରି ପାର୍ମା ଏଦେ, ନୋ ଇସ୍ୟୁଜ୍। ଇ ଜାଗାରେ ଆମେ ମାସ୍କିଂରେ ଯାଇକରି ଆମକୁ କିଛିଟା ହାଇଡ୍ କରବାର ଅଛେ, ତ ହାଇଡ୍ କରବାର ଲାଗି ଆମେ କାଣା କରସୁଁ? ଇ ଜାଗାରେ ବ୍ଲାକ୍ କଲର୍, ସରି, ହ୍ୱାଇଟ୍ କଲର୍ କରି କରି ଆମେ ଯଦି ପେଣ୍ଟ କର୍ମା ବେଲେ ଇ ଜାଗାଟା ସେ ଇଏ କରିଦେବା, ରିଭିଲ୍ କରବା ଧୀରେ ଧୀରେ। ତ ଆମେ ଗୁଟେ କାମ କରୁଁ, ଏଟାକେ ଟିକେ ଓପାସିଟିକେ କମ୍ କରିଦଉଁ। ଆଉ ହେବା ବେଲେ ଆମର୍ ଇଏଟା ତ ହାର୍ଡନେସ୍ ତ 0 ଅଛେ, ଠିକ୍ ଅଛେ। ଆଉ ଟିକେ ବଢ଼େଇ ଦେମା ସାଇଜ୍କେ, ଆଉ ଏନେ କ୍ଲିକ୍ କରି କରି ଯିମା। ଏଥିରେ ଆଉ ଗୁଟେ ମୁଇଁ ଟ୍ୟୁଟୋରିଆଲଟେ ପଛେ କରମି ଡବଲ୍ ଏକ୍ସପୋଜରର। ସେ ଡବଲ୍ ଏକ୍ସପୋଜରରେ ଏଇଟା ବଢ଼ିଆ କାମ ଆଏସି, ଇ ଜାଗା ଏନ୍ତା ଟାଇପର ଜିନିଷଟେ। ତ ନେଚୁରାଲି ତମେ ଦେଖବ ବୋଲେ ଇ ଜାଗା ଯେନ୍ତା ଦେଖୁଛ, ଇ ତାର ସୋଲ୍ଡର ମାନେ ନେକ୍‌ର ତଲ୍ ଆଡ଼େ ଯେନ୍ଟା ଅଛେ, କାଣା ହେଇଛେ ସେଟା, ମାନେ ଗୁଟେ ଅଲଗା ଇମେଜଟେ ଆସିଛେ, ଆଉଟଲାଇନଟେ ଅଛେ। ଆର୍ ଇତାକେ ଆମେ ଯଦି ହିଡେନ୍ କରିଦେମା ହେତେ ବେଲେ ଇତାର ସେ ଡବଲ୍ ଏକ୍ସପୋଜର ଗୁଟେ ଆସିପାରବା, ମାନେ ଇଏଟା ଇଫେକ୍ଟଟା ଆସିପାରବା। ତ ଇତାକେ ଆମେ ଏନ୍ତା କରିକରି ନେଇକରି ଆମେ କରିପାରମା। ଗୁଟେ ଜିନିଷଟେ ହେଇଗଲା ଏଟା। ନେକ୍ସଟ ଦେଖମା ଆଉ ଗୁଟେ ଯୋଡ଼େ ଯେନ୍ ମଡେଲ ଅଛନ୍ ତାକର ସାଙ୍ଗେ। ଆଜି ଟ୍ୟୁଟୋରିଆଲଟା ଆକ୍ଚୁଆଲି ବହୁତ ସାନ୍, ମୁଇଁ ତାମାନେ ଇମେଜ ସାଙ୍ଗେ କରବାର୍ ଲାଗି ଚାହୁଁଥିଲି। ତ ମୁଇଁ ଆଉ ଗୁଟେ ବି ଇମେଜ ଏନେ ସିଲେକ୍ଟ କରିଥିଲି, ଯେନ୍ଟା କି ଆମେ ତାର ସାଙ୍ଗେ ବି ଟେକ୍ସଚର ଟିକେ ନେଇକରି କର୍ମା। ଗୁଟେ ତ ତମେ ଇଫେକ୍ଟ ଦେଖି ପକାଲ, ଆଉ ଗୁଟେ ଇଫେକ୍ଟ ଆମେ ବନାମା। ସମାନ ଲେୟାରକେ ଆମେ ଆର୍ ଘେ କପିଟେ କରୁ। କପି କଲା, ଠିକ୍ ଅଛେ। ଆଉ ସେଥିରେ ଇ ଜାଗାରେ ଆମର ଇ ଇମେଜ ଯେନ୍ ଆମେ ଦେଖିଥିଲା, ଇ ଲେୟାରର ଯେନ୍ ଟେକ୍ସଚରଟା ଅଛେ, ଇତାକେ କପି କର୍ମା। ଆଉ ଇତାକେ ଯାଇକରି ଆମେ ଅଲ୍ଟ କ୍ଲିକ୍ କଲେ ତାର ଦିଶିଯିବା, ତାପରେ ଆମେ ପେଷ୍ଟ କରିଦେମା। ପେଷ୍ଟ କଲେ କାଣା ହେଲା? ସବୁ ପେଷ୍ଟ ହେଇଗଲା। ଆର୍ ଏହେଦେ ଦେଖମା, ଇତାର ମାନେ ଆଇଦର ଇତାକେ ତମେ ଅଲ୍ଟ କ୍ଲିକ୍ କଲେ ବି ସେ ଆସ୍ବା, ନାଇଁ ହେଲେ ଇନେ ବି କ୍ଲିକ୍ କଲେ ସେ ଏନ୍ତା ହିଁ ଆସ୍ବା। ତ ଇ ଜାଗାରେ ଯଦି ହେଟା ଅଛେ ବେଲେ ସେଟାକେ ଫେର୍ କେନ୍ତା କର୍ମା ଆମେ? ତ ସେଇ ଲେୟାର ମାସ୍କକେ ଯାଇକରି ଇନେ ଜଷ୍ଟ କ୍ଲିକ୍ କରିତେଲ୍ ଗଲେ ସେ ଫେର୍ ରିଭିଲ୍ କରବା ଏଟାକେ। ଏବେ 13 ଅଛେ, ସରି, 13 ଅଛେ, ତାକେ ଟିକେ ବଢ଼େଇ ଦେଲେ ଇ ଜାଗା ଟିକେ କ୍ଲିନ୍ ଅପ୍ କରିଦେବା। ଆଉ ଏନ୍ତା କରି କରି ଗୁଟେ ବ୍ୟାକଗ୍ରାଉଣ୍ଡ ସାଙ୍ଗେ ଗୁଟେ ଇମେଜକେ ମର୍ଜ କରି ହେସି। ତ ଇତାର ହେୟାର ହେଲା ଟିକେ, ତାହାକେ ଇଏ କର୍ମା, ତାପରେ ଟିକେ ଛୋଟ କରି କରି ବ୍ରଶ ସାଇଜକେ ଟିକେ ଡିଟେଲିଂ ଆଡ଼େ ଯଦି ଦେଖବାର ଅଛେ ବୋଲେ ଡିଟେଲିଂଟା ଏନ୍ତା କରି କରିପାରବା। ତ ଇଠାନେ କାଣା ମୁଇଁ ଆଉ ଗୁଟେ ଜିନିଷଟା ତମକୁ ମେନସନ୍ କରିକି କହେବାର୍ ଲାଗି ଚାହୁଁଛେ କି କେନ୍ସି ବି ମାନେ ମଡେଲ ହେଲା, ଅବଜେକ୍ଟ ଯେନ୍ଟା ଅଛେ, ତାର୍ ଗୁଟେ ଏନ୍ତା ଫ୍ଲୋ ଥିସି, ସେ ଫ୍ଲୋ ସାଙ୍ଗେ ତମେ ମିଶେଇ ଦବ, ସେଟା ଆହୁରି ମାନେ ଅଲଗା ଟାଇପର ସେପ୍‌ଟେ ନେଇଯିବା, ଆଉ ଗୁଟେ ନୂଆ ଟାଇପର ଗ୍ରାଫିକ୍ସଟେ ବି ବନି ପାରବା। ତ ଏହେଦେ ଆମର ସେ ଆରଟା ଯେନ୍ ଓପନ୍ ଥିଲା, ଆମେ ଲିଭେଇ ଦେଲା, ମାନେ ହାଇଡ୍ କରିଦେଲାକେ ସେ ଏନ୍ତା ହେଇକରି ଦିଶୁଛେ। ତ ଇଟା କଲା ପରେ ଆମେ ଯଦି ବ୍ୟାକଗ୍ରାଉଣ୍ଡରେ କିଛି, ଆମର ଯେନ୍ ବ୍ୟାକଗ୍ରାଉଣ୍ଡ ବ୍ଲାକ୍ ଅଛେ, ସେଟା ଯଦି ଆମେ ଚେଞ୍ଜ କରୁଛୁଁ, କାଣା ହଉଛେ ଦେଖମା, ରେଡିଶ୍ ପଲେଇ ଆଏଲା, ୟେଲୋ କଲେ ୟେଲୋଇଶ୍ ହେବା। ତ ଇଟା ହଉଛେ ଫାଇଦା, ଯେତେବେଲେ ତମେ କେନ୍ସି ଗୁଟେ କଲର୍ଟେ ନେଇଛ ଆର୍ ତାକେ ଆଡଜଷ୍ଟମେଣ୍ଟ ଲେୟାରରେ ରଖିଛ, ଆର୍ ଏନି ପଏଣ୍ଟ ଅଫ୍ ଟାଇମ୍ ମାନେ ତମେ ସେ କଲର୍ଟା ଚେଞ୍ଜ କରବ, ତାର ଇଫେକ୍ଟଟା ଅଲଗା ପଲେଇ ଆଏବା। ତ ବେସ୍ ଇଟା ହେଲା ଗୁଟେ ଇମେଜ ସାଙ୍ଗେ କେନ୍ତା କରି ଆଉ ଗୁଟେ ଇମେଜକେ ମାସ୍କିଂ କରସନ୍। ଏନ୍ତା ଛୋଟ ଛୋଟ ଭିଡିଓ ମାନେ ମୁଇଁ ଏତକର୍ ଛାଡ଼ମି, ଯେନ୍ଟା କି କ୍ୱିକ୍ ଇଏରେ ଶିଖି ପାରବ। ଓକେ, ତ ଆଜି ଏତ୍କି। ଆଉ ସବସ୍କ୍ରାଇବ୍ କରବାକେ କି ନୋଟିଫିକେସନ୍ ମାନେ ବେଲ୍‌କେ କ୍ଲିକ୍ କରବାକେ ନାଇଁ ଭୁଲବ। ହେବା ବେଲେ ସେୟାର କର, ଲୋକର୍ ନିକେ ପହଞ୍ଚୁ। ଆଉ ଆକ୍ଚୁଆଲି ମୁଇଁ ଶିଖିଛେଁ, ସେୟାର କରୁଛେଁ, ଇଥିର୍ ଲାଗି ଯେ ମତେ ଆର୍ ଟିକେ ଶିଖବାର ଅଛେ, ମୋର୍ ଲର୍ଣ୍ଣିଂ ସ୍ପେସ୍‌ଟା ଆହୁରି ଟିକେ ରହେବା। ଆର୍ ଯଦି ସେଟା ଆମେ ନାଇଁ କର୍ମା ବେଲେ ଆମର୍ ଲର୍ଣ୍ଣିଂ, ମୁଇଁ ଶିଖିଗଲି ନ, ମୁଇଁ କାଁ କରି ଶିଖାମି ବେଲେ ସେଟା ଆଗର୍ ଲୋକ୍ ଆର୍ ଜାନି ନାଇଁ ପାରେ, ନେକ୍ସଟ ଜେନେରେସନ୍ ଜାନି ନାଇଁ ପାରେ। ତ ହେବା ବେଲେ ପ୍ଲିଜ୍ ତାହାକେ ସେୟାର କରୁନ୍, ଲୋକକୁ ଜନଉନ୍ ଯେ ଏନ୍ତା ଜିନିଷଟା ଅନଲାଇନ୍ ଆସୁଛେ, ଘରେ ବସିକରି ଶିଖି ପାରବ, କାହାର କାମ ବି କଲେ ଦୁଇ ପଇସା ଘରକେ ଆଏବା। ତ ଇଟା ହେଲା ମେନ୍ ଇଣ୍ଟେନସନ୍ ମୋର୍, ଆର୍ ହେଥିର୍ ଲାଗି ମୁଇଁ ଇ ଟ୍ୟୁଟୋରିଆଲ୍ ମାନେ ଛାଡୁଛେଁ। Thank you very much. ଆଉ stay tuned for next video tutorial. ସେଟା ବି 2-3 ଦିନ ଭିତରେ ଫେର୍ ଗୁଟେ ରିଲିଜ୍ ହେବା। ସେଟା ଆମେ ସେଥିରେ କ୍ଲିପିଂ ମାସ୍କଟା ଶିଖମା। Bye for now.